ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ରଚିତା ଲାଇଫଷ୍ଟାଇଲ୍କେ। ତ ଫ୍ରେଣ୍ଡ, ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନେ ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ତାହେଲେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ତା କି ଆପଣମାନଙ୍କର ପାଖକେ ମୋର୍ ନୋଟିଫିକେସନ୍ ଫାଷ୍ଟ ପହଞ୍ଚି ପାରବା। ତ ଚାଲୁନ୍ ଆଜର ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଆସୁନ୍, ଜାନ୍ମା କି ହାଉସ୍ ୱାଇଫ୍ ମାନକର୍ ଲାଗି ଫରେଭର୍ ବିଜନେସ୍ ବେଷ୍ଟ କାଏଁଥିର୍ ଲାଗି ଏ। ତ ଇନେ ହାଉସ୍ ୱାଇଫ୍ ମାନେ ଯଦି କାମ୍ କରୁଛନ୍, ଜଏନ୍ କରିଛନ୍ କି ଜଏନ୍ କରବାର୍ ଲାଗି ଚାହୁଁଛନ୍, ତ ଆପଣମାନକର୍ ଫ୍ୟାମିଲିରେ ମ୍ୟାରେଜ୍ କରଲା ପରେ ସବୁ ଦାୟିତ୍ୱ ନେବାର୍ ଲାଗି ପଡ଼୍ସି, ଫ୍ୟାମିଲି ସମ୍ଭାଲବାର୍ ଲାଗି ପଡ଼୍ସି, ଛୁଆ ପିଲା ସମ୍ଭାଲବାର୍ ଲାଗି ପଡ଼୍ସି, ସବୁ ମାନେ ମ୍ୟାନେଜ୍ କରବାର୍ ଲାଗି ପଡ଼୍ସି। ତ ଘରୁ ବାହାରକେ ଯାଇକରି କାମ୍ କରବାର୍ ଲାଗି ବି ସୁବିଧା ନି ହଏ, ହେଇ ନି ପାରେ। ତ ଇନେ ଇ ଫରେଭର୍ ଲିଭିଂ ପ୍ରଡ଼କ୍ଟରେ, ଫରେଭର୍ ବିଜନେସ୍ରେ ଆପଣମାନେ ଘରେ ଆରାମରେ ରହିକରି କାମ୍ କରିପାରବେ। ନିଜର୍ ଟାଇମ୍କେ ଦେଇକରି, ଯେତେବେଲେ ଟାଇମ୍ ମିଲବା, 2ରୁ 3 ଘଣ୍ଟା ଟାଇମ୍ ଦେଇକି ଆରାମସେ କାମ୍ କରିପାରବେ। ତ ଫରେଭର୍ କମ୍ପାନୀ ଗୁଟେ ଏନ୍ତା କମ୍ପାନୀ ଏ, ଘରେ ରହିକରି କାମ୍ କରବାର୍ ଲାଗି ଅପରଚ୍ୟୁନିଟି ଦଉଛେ ଫରେଭର୍ କମ୍ପାନୀ। ତ ହାଉସ୍ ୱାଇଫ୍ ମାନକର୍ ଲାଗି ବହୁତ ଭଲ୍ ବେନିଫିଟ୍ ଅଛେ। ତ ଆପଣମାନେ ଇନେ ଆରାମସେ କାମ୍ କରିପାରବେ। ତ ଇନେ ଫ୍ରଡ଼୍ ହେବାର୍ କିଛି ହେନ୍ତା ସିଷ୍ଟମ୍ ନିନ। କିଛି ଲୋକ୍ ଅଛନ୍, ଫ୍ରଡ଼୍ କରୁଛନ୍, ତ ସେମାନକର୍ କଥାକେ ମାନେ ଧ୍ୟାନ୍ ନି ଦେବେ। ଭଲ୍ ଟିମ୍ ସାଙ୍ଗେ କାମ୍ କରବେ, ଭଲ୍ ସିଷ୍ଟମ୍ରେ କାମ୍ କରବେ। ତ ଇନେ 2000, 4000 ଦେଇକରି ଯେନ୍ ଜଏନ୍ କରିଦେମୁ କହେସନ୍, ହେନ୍ତା ଇନେ କିଛି ନିନ। 5000 ପ୍ଲସ୍ରେ ହିଁ ଷ୍ଟାର୍ଟ ହେସି ଫରେଭର୍ ବିଜନେସ୍। ତ ଆପଣମାନେ ଭିଡ଼ିଓକେ ଧ୍ୟାନରେ ଦେଖିବେ ତ ଜାନିପାରବେ, ଆଉ ଯଦି ସ୍କିପ୍ କରି କରି ଦେଖିବେ ତାହେଲେ ଆପଣ ଜାନି ନି ପାରନ୍। ଆଉ ଗୁଟେ କଥା ହେଲା, ଯେନ୍ତା ଜବ୍ କଲେ ଆମେ ଗାଲି ବି ଶୁନସୁଁ, ଆଉ ଜବ୍ ପଲେଇ ଯିବାର୍ ଲାଗି ଡର୍ ଥିସି, ଇନେ ହେନ୍ତା କିଛି ନିନ। ଇନେ ଗାଲି ଦେବାର୍ ଲାଗି କେହି ନି ଥାନ୍। ନିଜେ ଇନେ ଯେତେବେଲେ ଟାଇମ୍ ମିଲବା କାମ୍ କରବେ କି ଇଟା କାଏଁ ନି କରଲୁ, ଏତେବେଲେ କାଏଁ ନି କରଲୁ, ଇନେ ହେନ୍ତା କିଛି ଟାର୍ଗେଟ୍ ବି ନିନ। ନିଜେ ଯେନ୍ତା କାମ୍ କରବେ, ବିଜନେସ୍କେ ଯେନ୍ତା କରିପାରବେ, ଯେନ୍ତା କାମ୍ କରବେ ହେନ୍ତା ପଇସା ମିଲବା। ଇଟା ଜବ୍ ନୁହେଁ ଯେ ଇନେ ସବୁ ମନ୍ଥରେ ସାଲେରୀ ଆସବା। ସବୁ ମନ୍ଥରେ ଇନେ ପଇସା ଆସବା, କିନ୍ତୁ ଇଟା ବିଜନେସ୍ ଆଏ। ଜବ୍ରେ ଯେନ୍ତା ଫିକ୍ସ ଥିସି ସାଲେରୀଟା, ଇନେ ଫିକ୍ସ ନି ଥାଏ। ଇନେ ଯେନ୍ତା କାମ୍ କରବେ ହେନ୍ତା ସାଲେରୀ ଆସବା, ମାନେ ହେନ୍ତା ପଇସା ଆସବା। ତ ଇନେ ଡରବାର୍ ହେନ୍ତା କିଛି ନିନ, ଇନେ ଆରାମସେ ଆପଣ ଟାଇମ୍ ଦେଇକି କାମ୍ କରିପାରବେ। ତ ହାଉସ୍ ୱାଇଫ୍ ମାନେ ଅଲଗା ଉପରେ ଡିପେଣ୍ଡ କରସନ୍ କି କାଣା ଗୁଟେ ଯଦି କିନବାର୍ ଲାଗି ଚାହେଁବେ ହେଲେ ପଇସା ମାଗିକେ ପଡ଼୍ସି। ତ ଇନେ କାମ୍ କରିକିରି ନିଜେ ଇଣ୍ଡିପେଣ୍ଡେଣ୍ଟ ହେଇପାରବେ, କାହାକେ ପଇସା ମାଗିକି ନି ପଡ଼େ, ମାନେ କାହାକେ ପଇସା ମାଗିକି ନି ପଡ଼େ। ଆଉ ଜାଣା ବି କିଣବାର୍ ଲାଗି ଚାହେଁବେ, ନିଜର୍ ଇଚ୍ଛାରେ କିଣି ପାରବେ, କାହାକେ ରିକ୍ୱେଷ୍ଟ କରବାର୍ ଲାଗି ନି ପଡ଼େ। ତ କାଣା ଗୁଟେ କିଣବାର୍ ଲାଗି ମାନେ ଇଚ୍ଛା ଥିବା ଆଉ ଇଆଡ଼େ ମାନେ ପଇସା ମାଗି ନି ପାରୁଥିବେ, ନିଜର୍ ମାନେ ମନ୍ର କଥାକେ ବି କହି ନି ପାରୁଥିବେ, ତ ନିଜର୍ ପାଖେ ପଇସା ଥିବା ବେଲେ ନିଜେ ଆରାମସେ କିଣି ପାରବେ, ନିଜର୍ ପଇସାରେ ନିଜେ ଏନ୍ଜୟ କରିପାରବେ। ତ ଆପଣମାନେ ଯଦି ବିଜନେସ୍କେ ଷ୍ଟାର୍ଟ କରବାର୍ ଲାଗି ଚାହୁଁଛନ୍, ତାହେଲେ କେନ୍ତା ବିଜନେସ୍କେ ଷ୍ଟାର୍ଟ କରବି କହିକିରି ନି ଡରୁନ୍ କି କନଫ୍ୟୁଜ୍ ନି ହଉନ୍ କି ନି ଭାବୁନ୍। ଇନେ ଆମର୍ ଟିମ୍ ଅଛନ୍ ଆପଣକେ ବତାବାର୍ ଲାଗି। ଇନେ ସିଷ୍ଟମ୍ ଅଛେ, ଟ୍ରେନିଂ ସବୁ ଦିଆ ହଉଛେ, ସବୁ ଜାନି ପାରବେ ଜଏନ୍ କରଲା ପରେ। ଆପଣକେ ଗାଇଡ଼ କରା ବି ଯିବା। ତ ଆପଣମାନେ ଯଦି ଫରେଭର୍ ବିଜନେସ୍ କରବାର୍ ଲାଗି ଚାହୁଁଛନ୍, ତାହେଲେ ଦେଇଥିବା ନମ୍ବରରେ କଣ୍ଟାକ୍ଟ କରୁନ୍ ଆଉ ଡିଟେଲ୍ସ ଜାନିପାରବେ ଆଉ ଫରେଭର୍ ବିଜନେସ୍ ଷ୍ଟାର୍ଟ କରିପାରବେ।